ଇ ଜିନିଷ୍ ଗୁଟେ ପ୍ରାୟ ସମସ୍ତେ ଲୋକ୍ ଭୁଲି ଯାଏସନ୍ ଯେ ଯେତେବେଲେ ଗୁଟେ ଲୋକକେ ହେଲ୍ପ ମାଗ୍ମୁ ବେଲେ କେନ୍ତା କରି ହେଲ୍ପ ମାଗ୍ବାର୍ କଥା, ଇ ଜିନିଷ୍ ବି ନିହାତି ଟିକେ ଜାଣିଥିବାର୍ କଥା। କାଁ କା'ଯେ କି ଇ ଜିନିଷ୍ ଜାଣିଥିଲେ ବି ଆମର୍ ଲାଇଫ୍ରେ ବେଶୀ କିଛି ପ୍ରଫିଟ୍ ମିଲ୍ସି। ପ୍ରଫିଟ୍ ବେଲେ କାଏଁଟା ମାନେ ବେଲେ ଠିକ୍ ଜିନିଷ୍ ମନ୍କେ ମିଲିପାରବା ଆମ୍କେ, ଆଉ ଯେନ୍ କୌଣସି କାମ୍ କଲା ବେଲେ ବି ଆମେ ଇଜିଲି କରିପାର୍ମା। ତ ଆଜି ଆମେ ସେ ଜିନିଷ୍କେ ନେଇକରି ଆମେ କଥାବାର୍ତ୍ତା ହେମା ଯେ ଜଣେ ଲୋକକେ କେନ୍ତା କରି ସାହାଯ୍ୟ ମାଗି ପାର୍ମା କି ବେଲେ ହେଲ୍ପ ମାଗି ପାର୍ମା। ଓକେ। ଫାର୍ଷ୍ଟ କରି ନା ଯେନ୍ ଆମର୍ ବିଲିଫ୍ ସିଷ୍ଟମ୍ ନାଇଁ ଅଛେ କେଁ, ବିଶ୍ୱାସ କରବାଟା, ସେଟାକେ ଚେଞ୍ଜ କରବାର୍ ଅଛେ, ବେଲେ ବଦଲାବାର୍ ଅଛେ। ଯେ ଜଣେ ଲୋକର୍ ପାଖେ ଗଲେ ଆମ୍କେ ଲାଗୁଥିବା ଯେ ନାଇଁ, ସେ ଆମର୍ କଥା ମାନବେ ଆଉ ଆମ୍କେ ସାହାଯ୍ୟ କରବେ ବୋଲିକରି। ଇ ଜିନିଷ୍ ଯେତେବେଲେ ପତେ ଆମେ ନାଇଁ ଭାବ୍ମୁ, ସେ ପର୍ଯ୍ୟନ୍ତ ଆମେ କାହାର୍‌ଠୁ ସାହାଯ୍ୟ ମାଗି ନାଇଁ ପାରୁ। ଆଗେ ଇ ବିଲିଫ୍ ସିଷ୍ଟମ୍କେ ଆମ୍କେ ଆମର୍ ମାଇଣ୍ଡରେ ଆନବାର୍ ଅଛେ। ଦେନ୍ ସେକେଣ୍ଡ ଜିନିଷ୍ ହେଲା, ଆମେ ଯେତେବେଲେ ଯାଉଛୁ ଜଣେ ଲୋକର୍ ପାଖେ, ସେ ପାଖେ ଗୁଟେ ବିଶ୍ୱାସ ତ ଥିବା, ତାପରେ କାଣା କର୍ମୁ କି ଆମେ ବିଶ୍ୱାସ ସାଙ୍ଗେ ସାଙ୍ଗେ ମତେ ଇ ଆବଶ୍ୟକ ନିହାତି ଦରକାର ବେଲେ ସାହାଯ୍ୟ ନିହାତି ଦରକାର ବୋଲିକରି କହିପାରୁଥିବାର୍ ଅଛେ। ଯଦି ଆମେ ଇ ଜିନିଷ୍କେ କହିପାର୍ମୁ, ସାହାଯ୍ୟ ଦରକାର ଅଛେ ବୋଲିକରି, ତେବେ ଯାଇକରି ଏକା ଆମ୍କେ ସାହାଯ୍ୟ ମିଲ୍ବା, ନାଇଁ ହେଲେ କେବେ ବି ନାଇଁ ମିଲେ। କାଁ କା'ଯେ କି ଥରେ ଥରେ କାଣା ହେସି କି ମାଇଣ୍ଡରେ ଇଗୋ ବି ପଲେଇ ଆଇସି, ମୁଇଁ ଗୁଟେ ତାହାକେ କେନ୍ତା କରି ସାହାଯ୍ୟ ମାଗ୍ବି, ସେ ତ ମୋର୍ରୁ ସାନ୍ ଲୋକ୍ କି ସେ ତ ଭଲ୍ ଲୋକ୍ ନାଇଁ ସେ, ଇ ଜିନିଷ୍ ବୋଲି ଆଇସି କି ନାଇଁ? ତ ସେ ଜିନିଷ୍ଟା ନାଇଁ ହେବାର୍ ଅଛେ। ଆମେ ଯାଇକରି ସେ ମନ୍କେ ସାହାଯ୍ୟ ମାଗ୍ବାର୍ ଅଛେ। ତାର୍ ସାହାଯ୍ୟ ମାଗ୍ବା ପୂର୍ବରୁ କାଣା କର୍ମା, ସେଟା ବି ଆଉ ଆଗ୍କେ ଦେଖ୍ମା। ବେଲେ ଫାର୍ଷ୍ଟ ଜିନିଷ୍ ତ ହେଲା ଯିମୁ, କଥାବାର୍ତ୍ତା ହେମା, ତାପରେ କାଣା କର୍ମା କି ସେ ଜାଗାରେ ସ୍ମାର୍ଟଲି ଅନୁରୋଧ କରବାର୍ ଅଛେ। ବେଲେ ଆଗେ ତ ଭଲ୍ସେ କଥା ହେମା, ଭଲ୍ସେ କଥା ହେଇ ସାର୍ଲା ପରେ କାଣା କି ତାଙ୍କେ ସ୍ମାର୍ଟ ହିସାବରେ ରିକ୍ୱେଷ୍ଟ କର୍ମା ଯେ ମତେ ଇ ଜିନିଷ୍ କରବାର୍ ଅଛେ, ଆଉ ଇ ଜିନିଷ୍ କଲେ ବେଲେ ମତେ ଇ ଜିନିଷ୍ ମିଲ୍ବା ଆଉ ସୁବିଧା ହେବା, ଇ ଜିନିଷ୍ ମାନେ ବି ବତାବାର୍ ଅଛେ। ଦେନ୍ ଯେତେବେଲେ ଆମେ ଜଣେ ଲୋକକେ ସାହାଯ୍ୟ ମାଗୁଛୁ, ସେ ଟାଇମ୍ ନ ଆମେ ସେ ଲୋକକେ ବି ଜାଣିଥିବାର୍ ଅଛେ ଯେ କେନ୍ତା ଲୋକକେ ଆମେ ସାହାଯ୍ୟ କାଜେ ମାଗବାର୍ କଥା ବୋଲିକରି। ନାଇଁ ହେଲେ କାଣା ହେବା କି, ଯଦି କରି ନାଇଁ ହେଲା ଲୋକ୍ ମନ୍କେ ବି ଯିମୁ ଆରୁ ଯିଏ ଆମର୍ ହେଲ୍ପ ନାଇଁ କରିପାରବେ, ସେ ମନ୍କେ ବି ଯିମୁ ଆରୁ ଯେତେବେଲେ ସାହାଯ୍ୟ ନାଇଁ ମାଗମୁ କେଁ, ସେ ବେଲେ ଏକରେ ଆମର୍ ଟାଇମ୍ ତ ୱେଷ୍ଟ ହେବା, ତାପରେ ସେ ଲୋକମାନେ କାଣା କରବେ କି ଅଲଗା ଲୋକର୍ ପାଖେ ଯାଇକରି ବି କହିଦେବେ, ନାଇଁ ହେ ମତେ ସାହାଯ୍ୟ କାଜେ କହି ଆଇଥିଲା, ମୁଇଁ ନାଇଁ କରି, ଏନ୍ତା ହେଲା ସେନ୍ତା ହେଲା ବୋଲିଦେବେ। ତାପରେ ନିଜର୍ ମାଇଣ୍ଡ ବି ଡିଷ୍ଟ୍ରାକ୍ଟ ହେବାର୍ ବେଶୀ ଚାନ୍ସ ଅଛେ। ଆଉ ଯେତେବେଲେ ଗୁଟେ ଲୋକର୍ରୁ ହେଲ୍ପ ପାଇବା ପାଇଁ ଚାହୁଁଛୁ, ସେ ଟାଇମ୍ ନ ଆମେ କାଣା କରବାର୍ ଅଛେ କି ଠିକ୍ ଟାଇମ୍ ଗୁଟେ ବି ବାଛବାର୍ ଅଛେ ନା, କି ଏବେ ଜଣେ ଲୋକର୍ ପାଖେ ଯିମୁ, ଧରିନିଅ ଏବେ ଆମ୍କେ ପଇସା ଦରକାର୍ ଅଛେ, ଆଉ ଜଣେ ଲୋକର୍ ନ ଅସୁବିଧା ହେଇଛେ, ତାର୍ ପାଖେ ଯିମୁ ଆର୍ ହେ ମତେ ପଇସା ଦରକାର୍ ଅଛେ, ଏନ୍ତା ହେଲା ସେନ୍ତା ହେଲା ବୋଲି କହିଦେମୁ, ତ ସେଟା ଅସୁବିଧା ହେବା କି ନି? ତ ସେନ୍ତା ଜିନିଷ୍ରୁ ଆମ୍କେ ବି ବଚବାର୍ ଅଛେ। ବେଲେ ଠିକ୍ ଟାଇମ୍ ଗୁଟେ ଲୋକର୍ ପାଖେ ହେଲ୍ପ ମାଗି ଯାଉଛୁ ନା ବୋଲି କରି କାଁ ଯେନ୍ତା ଟାଇମ୍ ନ ବି ତାର୍ ଖରାପ୍ ସିଚୁଏସନ୍ ନ ବି ଯିମୁ ଆର୍ ହେଲ୍ପ ମାଗମୁ କାଁ ଯେ ମତେ ଇଟା ଦରକାର୍ କି ସେଟା ଦରକାର୍ ବୋଲିକରି। ହଁ, ଠିକ୍ ଅଛେ, କରି ବି ଦେବେ, ବଟ୍ ନିଜେ ବି ତ ସେ ଜିନିଷ୍ଟା ଟିକେ ବୁଝବାର୍ ଅଛେ ନା। ଆଉ କ୍ଷମା ବି ମାଗି ଜାଣବାର୍ ଅଛେ। କେନ୍ ଜିନିଷ୍ ଯଦି ନାଇଁ ହେଲା କି କେନ୍ ଜିନିଷ୍ ନିଜର୍ ଆଡ଼ୁ ଭୁଲ୍ ହେଲା ବେଲେ ଆମେ କ୍ଷମା ବି ମାଗି ପାରବାର୍ ଅଛେ। ଆର୍ ଯଦି କ୍ଷମା ବି ନାଇଁ ମାଗି ପାରୁଥିମୁ ନା, ବେଲେ ସାହାଯ୍ୟ ବି ଆମ୍କେ ନାଇଁ ମିଲେ। ଯଦି କେନ୍ ଗଲା କଥାକେ ଆମେ କାଣା କରିଛୁ କି ତାଙ୍କର୍ ସାଙ୍ଗେ ବିରୋଧ୍ ହେଇଛୁ, ବଟ୍ ସେ ଲୋକର୍ ଠାରୁ ଆମ୍କେ ସାହାଯ୍ୟ ନିହାତି ଦରକାର୍, ବେଲେ ଆମେ ସେ ପାଷ୍ଟ୍ର ଜିନିଷ୍କେ ନେଇକରି ବି କ୍ଷମା ମାଗି ପାରୁଥିବାର୍ ଅଛେ। ସେ ବେଲେ ଯାଇକରି ଆମେ ଭଲ୍ସେ ରହିପାର୍ମା ଆଉ ସାହାଯ୍ୟ ବି ମାଗି ପାର୍ମା। ସେ ସାଙ୍ଗେ ସାଙ୍ଗେ ନା ଲୋକକେ ବି ସାହାଯ୍ୟ କରବାର୍ ଅଛେ। ଆଉ ନାଇଁ ଆମ୍କେ ସାହାଯ୍ୟ ମିଲିଛେ ନା ବୋଲିକରି ଆମେ ନିଜେ ଉପରେ ଉପରେ ଯଦି ଉଡ଼ୁଥିମୁ ବେଲେ ବି ନାଇଁ ଚଲେ। ଆମେ ବି ଯେନ୍ ଅସୁବିଧା ଲୋକମାନେ ଥିବେ, ସେମନକେ ସାହାଯ୍ୟ ପତର୍ କରୁଥିମୁ। ସାହାଯ୍ୟ କଲେ କାଣା ହେବା କି ସେଟା ବି ସୁବିଧା ମିଲବା। ସେ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ଲୋକ୍ ସାଙ୍ଗେ ରିଲେସନସିପ୍ ନାଇଁ ଅଛେ କାଏଁ, ସେ ଜିନିଷ୍ ମାନେ ଧୀରେ ଧୀରେ ଆଉ ଅଧିକ୍ ଷ୍ଟ୍ରଙ୍ଗ ହେବା ଆଉ ବଢ଼ବା। ଆଉ ନୂଆ ଲୋକର୍ ସାଙ୍ଗେ ମିଶମୁ, ନୂଆ ଲୋକର୍ ସାଙ୍ଗେ କଥାବାର୍ତ୍ତା ହେଇପାରମା ହେ ବେଲେ, ହେଲ୍ପ କଲୁ ବେଲେ। ଆଉ ଆମକେ ବି ଜାଣବେ ଲୋକମାନେ ଯେ ସେ ଜଣେ ଭଲ୍ ଲୋକ୍ ନାଇଁ, ସାହାଯ୍ୟ କରସନ୍, ଆମେ ବି କରୁ ତାଙ୍କେ, ଇ ଫିଲିଙ୍ଗସ୍ ଆସ୍ବା। ଆଉ ଯେତେବେଲେ ସାହାଯ୍ୟ ଜଣେ ଲୋକ୍ କରୁଛନ୍ ବେଲେ କୃତଜ୍ଞତାର ସହିତ ଆକ୍ସେପ୍ଟ କରବାର୍ କଥା। ବେଲେ ଠିକ୍ ହିସାବରେ ରେସପେକ୍ଟର ସହିତ ସେଟାକେ ଆକ୍ସେପ୍ଟ କରି କରିନା ଆମେ ତାଙ୍କର୍ କଥା ଗ୍ରହଣ କରବାର୍ କଥା। ତ ଇ ଜିନିଷ୍ ମାନେ ଯଦି କରି ନି କରି ଆମେ ଜଣେ ଲୋକରୁ ସାହାଯ୍ୟ ମାଗମୁ ବେଲେ ଅବଭିୟସଲି ଆମକେ ମିଲବା, ଆଉ ଆମେ ବି ଅବଭିୟସଲି ସାହାଯ୍ୟ ଅଲଗା ଲୋକକେ କରିପାରମା ଆଉ ନିଜେ ବି ଖୁସିରେ ରହିପାରମା।